ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ନମସ୍କାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଉ ଇଟା ମୋର୍ ପୁଅ ସେନ ଅଛେ, ଆଉ ଇଟା ଫଗୁଆରାରେ ବାବୁ ହେନ ରହିକିନା ଲଭଲି ୟୁନିଭର୍ସିଟିରେ ପଢ଼୍ସି। ଜାଣିଥିବେ, ବହୁତ ଥର ମୁଇଁ କହେଲି ନା। ସେନ୍ତା ମୁଇଁ ତାର୍ ଭଉଣୀ ମାନେ ବନି ଯାଇଛନ୍, ରାକ୍ଷୀ ବାନ୍ଧିଛନ୍। ହେ ଯେନ୍ ଫଟୋ ମାନେ ମତେ ପିକ୍ ମାନେ ଦେଇଥିଲା ନା, ହେଥିର୍ ଲାଗି ଇଟା ପଠେଇ ଦେଇଛେଁ ତାକେ। ରାକ୍ଷୀ ଗୁଟେ ବି ଘର୍ ଆଡ଼ୁ ଦିଆ ହେଇଥିଲା, ସେ ରାକ୍ଷୀ ବି ଜଣକୁ କହେଲା ବାନ୍ଧବାର୍ ଲାଗି। ତାର୍ ଦୁଇ ଭଉଣୀ ଇଟା ବାନ୍ଧିଛନ୍। ଆଉ ସେ ଯେନେ ବି ରହେସି, ଭଉଣୀ ବନେଇ ପକାସି। ଆଉ ଇନେ ବି ତାର୍ ଭଉଣୀ ମାନେ, ନାନୀ ମାନେ ଆନି ଦେଇଛନ୍ ରାକ୍ଷୀ, ଥୁଆ ହେଇଛେ। ଯେବେ ଆଇଲେ ଦଶହରା ମାସେ, ଦଶହରା ଆସି ତ ନାଇଁ ଆସେ, ଡିସେମ୍ବର କେବେ ଛୁଟି ହେବା ଯେ ସେତ୍କି ବେଲେ ଆଏବା, ସେତ୍କି ବେଲେ ଫେର୍ ପିନ୍ଧବା। ସେଦିନ ତାର୍ ଭଉଣୀ ଘରକେ ଯାଇଥିଲା, ସେ ବି ହେନ୍ତା ରହେସି, ହେଇ କଲେଜରେ ପଢ଼୍ସି। ପୁରୀ ତରକାରୀ କାଣା କାଣା ସବୁ ଖାଇକିରି ଆଇଲା। ତାପରେ ମନ୍ଦିର୍ ଯାଇଥିଲା ହେଦିନ। ହେଦିନ ଇଏ ଆମର୍ ରାକ୍ଷୀ ପୁନି ଦିନ ଲାଷ୍ଟ ସୋମବାର ବି ଥିଲା, ଆଉ ମନ୍ଦିର୍ ଯିବୁ ତାର୍ ବାପା କହିଥିଲେ। ଆଉ ଇଟା ତାର୍ ନାନୀ ଇନର୍ଟା ବୁଇକେ ତ ଆପଣମାନେ ଦେଖିଥିବେ, ମୁଇଁ ବହୁତ ଥର ଦେଖେଇଛେଁ ଝିଅ ବନେଇଛେଁ ବୋଲି। ସେ ବି ଆଇଥିଲେ, ମିତ୍ ଆଉ ରିତ୍କେ ଇଟା ବାନ୍ଧଲେ। ଇଟା ମୁଇଁ ଟିକେ ଟିକେ ଯେନ୍ଟା ସୁଟିଂ କରବାର୍ କଥା କରିଦେଇଛେଁ। ଆଉ ଇଟା ସବୁ ବନ୍ଧା ବନ୍ଧି କରୁଛନ୍। ଆଉ ସରସ୍ୱତୀ ବି ଆଏସି, ସରସ୍ୱତୀକେ ବି ତ ଆପଣମାନେ ଜାନିଛନ୍, ଦୁଇ ଭଉଣୀ ଆଉ ଦୁଇ ମା, ଇନର୍ ମା ସେନର୍ ମା ଥିଲା ବେଲେ ବି ରାକ୍ଷୀ ମାନେ ପଠେଇ ଦଉଥିଲେ। ମା ତ ଇନ ଥିଲା ବେଲେ ବାନ୍ଧୁଥିଲେ, ସେନର୍ ମା ରାକ୍ଷୀ ପଠେଇ ଦିଏ ସବୁ ବର୍ଷ। ଆଉ ତାର୍ ପରେ ଇଟା ରାକ୍ଷୀ ଆଉ ରାତିଟା ଆମେ ଯାଇଥିଲୁ ପିକ୍ଚର୍ ଦେଖି, ହେଟା ବି ଅଛେ ଭିଡ଼ିଓ। ଆଉ ଇଟା ହେଇ ଦିନ ମୁଇଁ ମନ୍ଦିରଟା ଗୁଟେ ଭିଡ଼ିଓ କଲି, ଆଉ ଇଟା ମୁଇଁ ଆକ୍ଚୁଆଲି ଭଏସ୍ ଦେଇ ନାଇଁ ପାରୁଥିଲି, ମତେ ଟାଇମ୍ ନାଇଁ ହଉଥିଲା। ଘରେ ବି ଇଥର କାମ୍ ଦାମ୍ ବାକି ବହୁତ, ଇଥର ଟିକେ ମୁଇଁ ସତ୍ କହବାର୍ ଲାଗି ଗଲେ ଟିକେ ବିଜି ରହିଯାଉଛେଁ। ଆଉ ହେଥିର୍ ଲାଗି ବୋଲି ମୁଇଁ, ଆଉ ତାର୍ ପରେ ଇଟା ବୁଇକେ ପୁନ୍ ପୁନ୍ ଗାଉନ୍ ଗୁଟେ ଆନିଥିଲା, ବହୁତ ସୁନ୍ଦର ଦିଶୁଥିଲା। ତାପରେ ସ୍ୱାତି ତାର୍ ଦୁଇ ଭାଇ ବି ଇନ ଅଛନ୍, ଆସିଛନ୍, ହେଲାନ ବହୁତ ଦିନ ଇନ ଅଛନ୍। ଆଉ ସେମାନେ ବି ଇଟା ସେଦିନ ଯିବାର୍ ଥିଲା କେନ୍କେ ଗୁଟେ ବୋଧେ ସେମାନେ, ବୋଲେ ରାକ୍ଷୀ ବାନ୍ଧିକିରି ସେମାନେ ଫେର୍ ଗଲେ। ଆଉ ଇଟା ରାକ୍ଷୀ ବାନ୍ଧୁଛେ ତାର୍ ଦୁଇ ଭାଇକେ। ତାର୍ ବୁନ୍କେ ପୁନ୍ ପୁନ୍ ରାକ୍ଷୀ ପଠେଇ ଦେଇଥିଲା। ଆମେ ରାକ୍ଷୀ ବେଲେ ଯିବାର୍ ଥିଲା, ଲେକିନ୍ ଇନ ଦେଖଲେ କିନି ମନ୍ଦିରର୍ କାମ୍, ଇନର୍ ଘରର୍ କାମ୍ ସବୁ ହେଇକିନା ରାକ୍ଷୀର ଟାଇମିଂ ଟିକେ ଆମେ ସବୁ 2 ବଜେ ବାଦ୍ ସବୁ ରାକ୍ଷୀ ବନ୍ଧା ବନ୍ଧି କଲୁ। ଟିକେ ଶୁନିଦେଲେ ଭଲ୍ ନାଇଁ ଲାଗେ ନା, ହେଥିର୍ ଲାଗି ବୋଲି ଭଗବାନକୁ ବି ସବୁ ପଛେକା ସବୁ ରାକ୍ଷୀ ମାନେ ପୂଜା କରାହେଲା। ଆଉ ତାରପରେ ଇଟା ରାକ୍ଷୀ ସବୁ ବନ୍ଧା ବନ୍ଧି ହେଲା ଇଟା। ଆଉ ବୁବୁନ୍ ହେନ୍ତା ବି ପଇସା ପଠେଇ ଦେଇଥିଲା ରାକ୍ଷୀର ତିନି ଜଣକୁ। ସ୍ୱାତୀର୍ ଲାଗି ଡ୍ରେସ୍ କିଣା ହେଇଛେ, କେତେଲେ ଦେଖାବି ମୁଇଁ। ମୋର୍ ଲାଗି ବି ବୋଲେ ପୁପୁ ନେଲା ପଇସା, ତିନି ଜଣଙ୍କର୍ ଲାଗି ଡ୍ରେସ୍ ତିନିଟା କିଣି ଆନିଛେ, ଦେଇଥିଲା, ଲିଜା ପଠେଇଥିଲା। ବୁବୁନ୍ କହେଲା ବୋଧେ ଲିଜା ପଠେଇଥିଲା ଏଟା ଆକାଉଣ୍ଟରେ ପଇସା। ରାକ୍ଷୀ ପହଞ୍ଚିଲା କି ସାଙ୍ଗେ ସାଙ୍ଗେ ପଇସା ପଠେଇ ଦେଇଥିଲା ଏଟା। କି ତାର୍ ଆଗରୁ ଦେଇଥିଲା, ମୋର୍ ସୋର୍ ନାଇଁ, ପୁନ୍ ପୁନ୍ର ଆକାଉଣ୍ଟରେ ଦେଇଥିଲା। ଆଉ ଯାଇକିନା ପୁନ୍ ପୁନ୍ ତିନିଟା କୁର୍ତ୍ତି କି ଡ୍ରେସ୍ କାଣା ଆନି ଦେଇଛେ, ଦେଖାବି କେତେଲେ ଟାଇମ୍ ହେଲେ। ଭଲ୍ ଲାଗ୍ସି ନା, ବୋଲେ ଭାଇମାନେ, ଭାଇ ଜୁନ୍ତିଆ ହେଲା, ରାକ୍ଷୀ ହେଲା, ଗିଫ୍ଟ ପାଇଲେ ବହୁତ ସୌକି ଲାଗ୍ସି। ଏଟା ସରସ୍ୱତୀ ଏ। ଆଉ ମିତ୍ର ସୁଟିଂ ହେ, ବେଶୀ କ୍ୟାମେରାକେ ନାଇଁ ଆସେ ତ, ରିତ୍ ବି ନାଇଁ ଆସେ। ଏଟା ମୁଇଁ ଲୁକେଇକିରି କରିଦଉଛେଁ ତାକେ ସୁଟିଂ। ଏଟା ହେଲା, ଆଉ କାଁ କର୍ମା, ଏନ୍ତାକିରି ସବୁ ରାକ୍ଷୀ ମାନେ ସମସ୍ତେ ବାନ୍ଧି ପକାଲେ। ଆଉ ଏଟା ଯିଏ ଯେନ୍ତା ମିଠା ଖାଏସି, ହେନ୍ତା ମିଠା। ତାର୍ ପରେ ଲାଷ୍ଟରେ ମୁଇଁ ଏଟା ଦୁଇ ଦିଅରକେ ମୁଇଁ ବାନ୍ଧସି, ସବୁ ବର୍ଷ ବାନ୍ଧସି। ଆପଣମାନେ ଦେଖିଥିବେ, ଯେନ୍ ମାନେ ମୋର୍ ରେଗୁଲାର ଭିଡ଼ିଓ ଦେଖୁଛନ୍। ଆଉ ମୁଇଁ ନା ମନ୍ଦିରରୁ ଆସିକିନା ଆମେ ପୁରା ଝାଲ୍ ଝାଲ୍ ହେଇଯାଇଥିଲୁ ନା, ଶାଢ଼ୀ ମାନେ ପାଲ୍ଟି ଦେଇଥିଲୁ, ନାଇଟି ମାନେ ପିନ୍ଧିଥିଲୁ। ଏଟା ନାଇଟି ନା, ହେତିର୍ ଉପରେ ଚୁନ୍ଦରି ଧରିକିନା ଏକା ବାନ୍ଧି ଦଉଛନ୍। ଥକା ଲାଗୁଥିଲା, ବହୁତ ଥକା ଲାଗୁଥିଲା ହେଦିନ, ଗୋଡ଼ ହାତ ପୁରା ବସି ଯାଉଥିଲା। ଆଉ ଏଟା ମୁଇଁ ଦୁଇଟା ରାକ୍ଷୀ, ଆଉ ସିଆଡ଼େ ବି ପୁନ୍ ପୁନ୍ ବାନ୍ଧସି ଗୁଟେ, ଆଉ ମୁଇଁ ଖାଲି ଫେର୍ ପୁନ୍ ପୁନ୍ ଏକ୍ସଟ୍ରା ରାକ୍ଷୀ ମାନେ ଏଟା କଲା। ଆଉ ଏଟା ବିଶ୍ୱ ମତେ ପଇସା ଦଉଛେ, ଆଉ ମୁଇଁ ବି ହେ ପଇସାରେ ଡ୍ରେସ୍ ହିଁ କିଣବି, ଆଉ ଇଏ ନାଇଁ କରେ କିଛି ପଇସାକେ। ହେଥିର୍ ପଇସା, ଯେନ୍ଥିର୍ ପଇସା ହେଥିରେ ଏକା ଲଗେଇ ଦେବାର୍ କଥା, ଆଉ ହେଥିର୍ ଲାଗି ବୋଲି। ଆଉ ତାର୍ ପରେ ଏଟା ପୁନ୍ ପୁନ୍କେ, ସ୍ୱାତୀକେ, ସବକୁ ମୁଇଁ ରାକ୍ଷୀ ବାନ୍ଧସି। ଦେଖବେ ଆଗକେ ସବୁଟା। ମ୍ୟୁଜିକ୍ ଦେଇଦେବି ଭାବୁଥିଲି ଯେ ଫେର୍ ବୋର୍ ହେଇଯିବେ ବୋଇଲି, ଆଉ ଫେର୍ ଏଟା ମ୍ୟୁଜିକ୍ ନାଇଁ ଦେବାର୍, କଥା ହେଇ ଦଉଛେଁ, ଫେର୍ କଥା ବି ବୋର୍ ହେସନ୍। ଆଉ ଏଇଟା ଭୁଲେ ଭୁଲେ ପୁପୁର୍ ରାକ୍ଷୀ ବି ବାନ୍ଧଲି, ପୁପୁ ଫେର୍ ଆଉ ଗୋଟେ ରାକ୍ଷୀ ଫେର୍ ବାନ୍ଧଲା, ହେନ୍ତା ହେସି। ଏ ବିଶ୍ୱକେ ବାନ୍ଧଲି ଦୁଇଟା ବୋଇଲେ ହେନ୍ତା ସୁରେ ସୁରେ ବାନ୍ଧିଦେଲି। ଏଇଟା ସବୁ ରାକ୍ଷୀ ନା ପୁନ୍ ପୁନ୍ ଗୋଟେ ଦୁକାନୁ ଆନିଥିଲା। ବହୁତ ସୁନ୍ଦର ସୁନ୍ଦର ରାକ୍ଷୀ ହେଇଥିଲା, ବହୁତ ସୁନ୍ଦର। ଏଇଟା ପୁପୁ ତାଙ୍କୁ ରାକ୍ଷୀ ବାନ୍ଧସି, ରାକ୍ଷୀ ବାନ୍ଧୁଛେ ସେ ବି। ଆଉ ହେନ୍ତା ଦୁଇ ଜଣକୁ ରାକ୍ଷୀ ବାନ୍ଧସି। ମୁଇଁ ବିଶ୍ୱ ଶେଖରକେ ବାନ୍ଧସି ବୋଇଲେ ଇଏ ତାଙ୍କୁ ଆଉ ଶେଖରକେ ପୁନ୍ ପୁନ୍ ରାକ୍ଷୀ ବାନ୍ଧସି। ହେନ୍ତା ଭଲ୍ ଲାଗ୍ସି ନା। ବୁବୁନ୍ ତ ସେନେ ଗୁଟେ ଗୁଟେ ବର୍ଷ ଏନ୍କେ ବି ଆସିଛେ ସେ ରାକ୍ଷୀଥି ଦୁଇ ଜଣ। ଆଉ ଆଗରୁ ବି ଆସୁଥିଲା ରାକ୍ଷୀଥି। ଭଲ୍ ଲାଗ୍ସି। ଏଟା ପଇସା ପାଏଲା ଏଟା। ଆଉ ଚାଲୁନ୍, ଟିକେ ମ୍ୟୁଜିକ୍ ଦେଇ ଦଉଛେଁ, ଲାଷ୍ଟରେ ଆମେ ପିକ୍ଚର୍ ବି ଦେଖି ଯାଇଛୁଁ। ସବୁକେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାରଟା ଭୁଲବେ ନାଇଁ। ଠିକ୍ ଅଛେ, ରହୁଛେଁ, ବାଏ। ଆଉ ଚାଲୁନ୍, ମୁଇଁ ମ୍ୟୁଜିକ୍ ଲଗେଇ ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଗୁଡ୍ ମର୍ଣ୍ଣିଂ କାଣା କହେମି, ଇଟା ଗୁଡ୍ ନାଇଟ୍ ଟାଇମ୍ ହେଇଗଲାନ। ସକାଳୁ ଆଜି ବ୍ଲଗ୍ ବନାବା ଷ୍ଟାର୍ଟ କଲି ଯେ ମୁଇଁ ଗୁଡ୍ ମର୍ଣ୍ଣିଂ ବି କଥା ନାଇଁ ହେଇ, କିଛି ନାଇଁ ହେଇ। ରାତି ଇଟା ଯାଇଥିଲୁ ସକାଳେ, ଆଜି ଅର୍ଣ୍ଣଭୋଗ ବଣ୍ଟା ହେଲା, ଆଉ ଫେର୍ ରାକ୍ଷୀ ଇଟା ସେଟା କେନ୍ଟା ଟିକେ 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 ଭିଡ଼ିଓ ହେବା, ସବୁଟା ଗୁଟେ ବ୍ଲଗ୍ରେ ଦେବି। ଆଉ ଏବେ ପିକ୍ଚର୍ ଦେଖି ଯାଇଥିଲୁ, ଏଇଟା ଜଷ୍ଟ ଫିରୁଛୁ। ଆଉ 12 ବାଜିଗଲାନ, ମୁଇଁ ନିହା ପାଲଟେ ପାଲଟେ ବି ଏବେ ସେନ। ଆଉ କାଲି ଫେର୍ ଗୁଟେ ନୂଆ ବ୍ଲଗ୍ରେ କାଲି ନୂଆ କଥାବାର୍ତ୍ତା ହେମା, ଯେନ୍ଟା ଦେମି ଭଏସ୍ ଦେମି। ଯଦି ଆଜି ବ୍ଲଗ୍ ଆପଣମାନଙ୍କୁ କିଛି ବି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଷ୍ଟାର୍ଟିଂ ତ ନାଇଁ କରି, ଏବେ କରିଛେଁ, ଆଉ କ୍ୟାମେରା ଧରିକିନା ମୁଇଁ ନାଇଁ କରିଥାଇ। ଦେଖୁନ୍, ଏରେ, ତୁଇ କେନ୍ ହେଲା? ଇଆଡ଼େ ଦେଖ। ଡର ଲାଗଲା? ଭଲସେ କହ, ହାଏ କହ। ଡର ନାଇଁ ଲାଗଲା ବୋଲି କହୁଛେ। ସ୍ୱାତି, ତ ପିକ୍ଚର କେନ୍ତା ଲାଗଲା? ପହଲା ପହଲା ଟିକେ ଡର ଲାଗଲା। ସ୍ତ୍ରୀ ପାର୍ଟ 2 ଇଟା ପୁରା ଯେନ୍ ଆବାଜ ଦେଇ ଦିଏ ଯେ ହଲ୍ ଥି ଯେ ମତେ ତ ପୁରା ଡର ଲାଗି ଯାଏ ପୁରା। ଲେକିନ୍ ଭଲ୍ ଲାଗଲା ପିକ୍ଚର, ମୂଳୁ ଶେଷ ଯାଏ ବୋର୍ ନାଇଁ ଲାଗଲା, ଭଲ୍ ଲାଗଲା। ଠିକ୍ ଅଛେ, ଆଜିର୍ ବ୍ଲଗ୍ କେ ଏନେ ରଖୁଛେଁ। ଆଉ ମୁଇଁ ହେବା ବେଲେ ଫଟୋ ଗୁଟେ ଗୁଟେ ଦେଇଦେବି, କାର୍ କେନ୍ତା ଡ୍ରେସ୍ର ଲୁକ୍ ଦେଖି ପକାବେ। ରଖୁଛେଁ, bye, good night. Swati, good night. Good night. Bye.